ହେଲା। ଆରେ, ପାଠ୍ୟ ଅବସ୍ଥାରେ ଗଣେଶ ପୂଜେ, ଚାକିରି ପାଇଲେ କିଛି ନି ବୁଝେ। ପାଠ୍ୟ ଅବସ୍ଥାରେ ଗଣେଶ ପୂଜେ, ଚାକିରି ପାଇଲେ କିଛି ନି ବୁଝେ। ନମସ୍କାର ଆଜ୍ଞା, ମୁଇଁ ଆପଣମାନଙ୍କର ଓମ୍ ପ୍ରକାଶ ରଣା, ଆପଣମାନେ ଦେଖୁଛନ୍ କଳାହାଣ୍ଡିଆ ୟଙ୍ଗଷ୍ଟାର ୟୁଟ୍ୟୁବ୍ ଚ୍ୟାନେଲ୍। ଆଉ ଆଜି ଗୁଟେ ବହୁତ ବଢ଼ିଆ ଫନି ଭିଡ଼ିଓ ଆଣିକିନା ଆସିଛେ ଆପଣମାନଙ୍କର ଲାଗି, ଯେନ୍ଟାକି ବହୁତ ବଢ଼ିଆ ଲାଗ୍ବା ଗଣେଶ ପୂଜା ଉପଲକ୍ଷେ। ତ ଶୁଣି ରଖୁନ୍ ସେ ଆମର ଷ୍ଟୁଡେଣ୍ଟ ଲାଇଫ୍ରେ ବିତି ଯାଇଥିବା ପାଠ ପଢ଼ାର କଥା। ଆଜ୍ଞା, ଇ ମୋବାଇଲ ଆସ୍ଲା ଦିନୁ ନାଇଁ ପିନ୍ଧବା ଘଡ଼ି, ଇ ମୋବାଇଲ ଆସ୍ଲା ଦିନୁ ନାଇଁ ପିନ୍ଧବା ଘଡ଼ି, EPDP ସ୍କୁଲକେ ଯାଉଥିଲି ପଢ଼ି, ଧରି ସିଲେଟ୍ ଖଡ଼ି। ଆରେ ME ସ୍କୁଲକେ ବି ଯାଉଥିଲି ପଢ଼ି, ଆରେ ME ସ୍କୁଲକେ ବି ଯାଉଥିଲି ପଢ଼ି, ଗାଁ ରୋଡ଼େ କାଦୋ ମାଡ଼ି ମାଡ଼ି, ଏ ମୋର୍ ହାଇସ୍କୁଲ ପଢ଼ା ସରଲା, ହିରୋ ସାଇକଲ ତି ଚଢ଼ି, ହିରୋ ସାଇକଲ ତି ଚଢ଼ି। ତାପରେ ଫୁଟିଗଲା ମେଛା ଡାଡ଼ି, ତାପରେ ଯେନ୍ତା ଫୁଟିଗଲା ମେଛା ଡାଡ଼ି, ସବେ ମାରଲେ ଫୁଟାଣି, ଆର୍ ସବେ ମାରଲେ ଫୁଟାଣି, ବାପା ନାଇଁ ଯାଏ କଲେଜକେ ପଢ଼ି, ନାଇଁ ଘିନିଦେଲେ ପଲସର ଗାଡ଼ି, ନାଇଁ ଘିନିଦେଲେ ପଲସର ଗାଡ଼ି। ନାକ୍ ତଲେ ମେଛା ଆଜ୍ଞା ଯାର୍ ଯେନ୍ତା ଇଚ୍ଛା, ନାକ୍ ତଲେ ମେଛା ଆଜ୍ଞା ଯାର୍ ଯେନ୍ତା ଇଚ୍ଛା, ଯାର୍ ନାଇଁ ନ ମେଛା ତାର୍ ପଛେ ଟୁକେଲ୍ ଗେଛା ଗେଛା। ଆର୍ ପାଠ୍ ପଢ଼ା ଛାଡ଼ି ପିଲାମାନେ କଲେ ଟୁକେଲ୍ ମାନକର୍ ପିଛା। ଯାର୍ ମୁହେଁ କପଡ଼ା ତାର୍ ବେଶୀ ଲାଫଡ଼ା, ଯାର୍ ମୁହେଁ କପଡ଼ା ତାର୍ ବେଶୀ ଲାଫଡ଼ା, ସତେ କି ସତୀ ସାବିତ୍ରୀର୍ ମୁହେଁ ଚାବିଛେ ଚାଟି ମକଡ଼ା। ଆଜ୍ଞା, ଟିକେ ହେଲେ ବି ଯେନ୍ ଜିନିଷଟା ବେଶୀ ହେସି ଚର୍ଚ୍ଚା, ଆର୍ ଟିକେ ହେଲେ ବି ଯେନ୍ ଜିନିଷଟା ବେଶୀ ହେସି ଚର୍ଚ୍ଚା, ଆମର୍ ସେଟା ଲଭ୍, ଆମର୍ ପ୍ରେମ୍ ମହବ୍ବତ୍। ଆର୍ ଟିକେ ହେଲେ ବି ଯେନ୍ ଜିନିଷଟା ବେଶୀ ହେସି ଚର୍ଚ୍ଚା, ଖାତା କଲମ ଘିନା ଲାଗି ପଏସା ନାଇନ ଆଜ୍ଞା। ଆରେ ଖାତା କଲମ ଘିନା ଲାଗି ପଏସା ନାଇନ ଆଜ୍ଞା। କାଲି ଗର୍ଲଫ୍ରେଣ୍ଡ ପଛେ ସବୁ ହେଇଛେ ଖର୍ଚ୍ଚେ, ସବୁ ହେଇଛେ ଖର୍ଚ୍ଚା। ତ ଇ ଖର୍ଚ୍ଚା ବାବଦରେ ମୁଇଁ ଆପଣମାନକର ଲାଗି ଗୁଟେ ନୂଆ ଗୀତ୍ ନେଇକିନା ଆସୁଛେଁ, ଯେନ୍ଟାକି ସମ୍ବଲପୁରୀରେ ଗାଇମି, ଯେନ୍ଟାକି ହ୍ୟୁମାନ ସାଗର କଟକିଆ ଭାଷାରେ ଯେନ୍ଟା ଗାଇଥିଲା ଆମର୍ ଓଡ଼ିଆ ଭାଷାରେ, ସେଟା ମୁଇଁ ସମ୍ବଲପୁରୀ ଭାଷାରେ ଗାଇମି, ମୋର୍ ମାଟି ଭାଷା କଳାହାଣ୍ଡିଆ ଭାଷାରେ ଗାଇମି, ଶୁଣୁନ୍। ଫାର୍ଷ୍ଟ ଟାଇମ୍ ଗୁଟେ ଟୁକେଲ୍ ତୁଇ କଲୁ ରେ କାଙ୍ଗାଲ, ମୋର୍ ଲାଗି ତୁଇ ସିନା ଦିଶୁ ଝଲମଲ। ପର୍ସ ମୋର୍ ହେଇଛେ ଖାଲି ତୋର୍ ପଛେ ବୁଲି ବୁଲି, ପର୍ସ ମୋର୍ ହେଇଛେ ଖାଲି ତୋର୍ ପଛେ ବୁଲି ବୁଲି, ଭୁକେ ଶୁଷେ ମୁଇଁ ଦୁର୍ବଲ। ଫାର୍ଷ୍ଟ ଟାଇମ୍ ଗୁଟେ ଟୁକେଲ୍ ତୁଇ କଲୁ ରେ କାଙ୍ଗାଲ, ମୋର୍ ଲାଗି ତୁଇ ସିନା ଦିଶୁ ଝଲମଲ। ଆଉ ଥରେ ନମସ୍କାର ଆଜ୍ଞା, ମୋର୍ କଳାହାଣ୍ଡିଆ ୟଙ୍ଗଷ୍ଟାର ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ବହୁତ ମାତ୍ରାରେ ସେୟାର କରୁନ୍।